ତ ଜୁହାର ଦର୍ଶକ ବନ୍ଧୁ, ପୁଣି ଏକ ନୂତନ ଭିଡ଼ିଓକୁ ସ୍ୱାଗତ ଆପଣମାନଙ୍କୁ ପି ଫାର୍ମିଂ ଚ୍ୟାନେଲକୁ। ତ ଆଜି ଜାନମା ଯେ ଧାନ ବିହିଡ଼ା ବିଷୟରେ, ଯେନ୍ ଚାଷୀମାନେ ଧାନ ବୁନିଛନ୍, କେବେ ବିହିଡ଼ିବେ, କେନ୍ ପ୍ରଣାଳୀରେ ବିହିଡ଼ିବେ, ବିହିଡ଼ି ସାରିଲା ପରେ ଫାର୍ଷ୍ଟ ଡୋଜଟା କେବେ ଦେବେ, କେନ୍ କେନ୍ ସାର୍ ଦେବେ ଏବଂ କେତେ ପରିମାଣରେ ଦେବେ ଯେ ସେ ବିଷୟରେ ଆମେ ଆଲୋଚନା କର୍ମା। ତ ମୂଲୁ ଶେଷ ତକ୍ ଆମର୍ ସାଙ୍ଗେ ଯୁଡ଼ି ହଉନ୍, ଭିଡ଼ିଓ ବହୁତ ଛୋଟ। ଯଦି ଆମର୍ ଚ୍ୟାନେଲକେ ନୂଆ ଆସିଛନ୍, ନିଶ୍ଚୟ ସବସ୍କ୍ରାଇବ୍ କରବେ ଏବଂ ବେଲ୍ ଆଇକନ୍ ଦବେଇ ଦେବେ, ଯାର୍ ଥ୍ରୁ କି ଚାଷୀ ଇନଫରମେସନ୍ ଭିଡ଼ିଓ ହେଲା କିମ୍ବା ଚାଷବାସ ବାବଦରେ ଭିଡ଼ିଓ ଆପଣମାନେ ଜଲ୍ଦି କରି ପାଇପାରବେ। ତ ଚାଲୁନ୍, ଡେରି ନି କରି କରି ଆଲୋଚନା କର୍ମା। ତ ଦେଖୁନ୍ ଚାଷୀ ଭାଇମାନେ, ଯେ 2025 ମସିହା ଯଦି ଆପଣମାନେ ଧାନ ବୁନିଛନ୍, ଇହାନିକା ବିହିଡ଼ିବାର ଧାନ ମାନେ ବହୁତ ବଢ଼ିଆ, ବୁନା ଧାନକେ ବହୁତ ବଢ଼ିଆ ବତର ଦେଇଛେ। ଡେଲି ବର୍ଷା ହଉଛେ, ମୌସୁମୀ ବର୍ଷା ବହୁତ ବଢ଼ିଆ ଅଛେ, ତ ଧାନ ବି ଜଲ୍ଦି ଗ୍ରୋଥ୍ ହଉଛେ। ଏବଂ ଯଦି ଧାନ ବୁନିଛନ୍, ଆପଣଙ୍କର ଧାନକେ ଯଦି ଟାଇମ୍ ହେଇଗଲାନ ତ ବିହିଡ଼ିମା। ତ ଫାର୍ଷ୍ଟ ଆମେ ପଏଣ୍ଟ ହେଲା ଯେ କେବେ ବିହିଡ଼ିମା ଧାନ। ପ୍ରାୟ ଚାଷୀ ନି ଜାନିଥନ୍ କେବେ ବିହିଡ଼ିମା ଧାନ। ତ ଦେଖୁନ୍, ଫାର୍ଷ୍ଟ ଆମେ ଯେତେବେଲେ ଧାନ ବୁନି ଦେମା, ବୁନି ସାରିଲା ପରେ ଆମେ ଯେତେବେଲେ ସମ୍ପଟିଆ ଯଦି ଗଜା ହେଇଗଲା ଧାନ, ଯଦି ସବୁଆଡ଼େ ଧାନ ବାହାରି ଗଲା, ତ ସେଦିନୁ ଆମେ ଗଣତି କର୍ମା ଯେ ସେଦିନୁ ଆମେ କେତେ ଦିନ ଗଣମା? 21 ଦିନ ଗଣମା। ସେଦିନୁ ଆପଣମାନେ 21 ଦିନ ଗଣି ଦେବେ। ଲୋକ୍ କାଁ କରସନ୍, ଧାନ ବୁନି ଦେଲା ଦିନୁ ଗଣି ଦେବେ 21 ଦିନ। ତ ହେଲେ ସେ ଧାନ ବାହାରଲା ବେଲକେ ତ 2 ଦିନ ଲାଗ୍ବା ନା। ତ ସେତେବେଲେ ଆମେ କାଁ କର୍ମା, ଯେତେବେଲେ ସମ୍ପଟିଆ ଗଜା ବାହାରି ଯିବା, ଧାନ ବାହାରବା, ସେଦିନୁ ଆପଣମାନେ ଗଣତି କରବେ। 2ରୁ 3 ଦିନ ପରେ ଗଣତି କରବେ। ବୁନି ସାରିଲେ ଆଜି, ତ 3 ଦିନ କି 4 ଦିନ ଛାଡ଼ିଦେବେ, ସେଦିନୁ ଗଣବେ 21 ଦିନ। 21 ଦିନ ଯେତେବେଲେ ଗଣି ଦେବେ, ଦେଖବେ ଧାନ ଆପଣଙ୍କର ବିହିଡ଼ିବାର ବତର ହେଇଯାଇଥିବାର ନ। ତ ଏନ୍ତା ପାଏନ୍ ଲାଗିଗଲେ ଦେଖୁନ୍, ଇଟା ପିଲ୍ ଏନ୍ତା ହେଇଛେ, ପିଲ୍ ବିହିଡ଼ା କହେମା ଇ ଧାନକେ। ଦେଖୁଛୁଁ ଗୁଟେ ଜାଗା, ଦେଖୁନ୍, ଇଟା ପିଲ୍ ବିହିଡ଼ା। ଇଟା ଯଦି ବିହିଡ଼ି ଦେବେ ଆର୍ ସାର୍ ଯଦି ମାରିଦେବେ, ଧାନ ଦାଏଁ ନୁ ଉଠି ଆସ୍ବା। ତ ଦେଖୁନ୍, 21 ଦିନ ହେଇଗଲା, ତ ଆପଣମାନେ ଧାନ ବିହିଡ଼ିବେ। 21 ଦିନରେ ଆପଣମାନେ ଧାନ ବିହିଡ଼ିଲେ ବହୁତ ବଢ଼ିଆ ଆସି। 21ରୁ ଆମେ 25 ଦିନ ତକ୍ କହେମା, ଧାନ ବିହିଡ଼ା ବହୁତ ବଢ଼ିଆ ବତର ହେଇଥିସି। ଆଗକେ ଯଦି ପଲେଇ ଗଲେ 30 ଏବଭ, 30 ଦିନରୁ ଯଦି ଏବଭ ହେଇଯିବା ବୋଲେ ଧାନଟା ଆଉ ପିଲ୍ ନି ମାରେନ ଏବଂ ଧାନ ଆଉ ଭଲ୍ ନି ହୁଏନ। ତ ଚେଷ୍ଟା କରବେ, ପାଏନ୍ ଲାଗଲେ ଚାଷୀ ଭାଇମାନେ, ଆପଣମାନେ 21ରୁ 25 ଦିନରେ ବିହିଡ଼ିବାର ଚେଷ୍ଟା କରବେ। ବିହିଡ଼ିବେ ଏବଂ ଲୁଲା ଖେଲାବେ। ଲୁଲାଟା ମସ୍ତ ଏ, କେନ୍ଟା କି ଯେନ୍ ଜାଗା ମାନେ ଖାଲି ଥିସି ସେ ଜାଗାରେ ମାନକୁ ଲୁଲା ଖେଲେଇ କରି ଆପଣମାନେ ଧାନକେ ରେଡ଼ି କରବେ। ରେଡ଼ି କରବେ। ଦେଖୁନ୍, ଇ ପଦ୍ଧତିଟା ବହୁତ ବଢ଼ିଆ। ଚାଷରେ ଯଦି କମ୍ ଖର୍ଚ୍ଚା ହେଇଥିସି ଧାନ ବୁନିଥିଲେ ରୁଇବାର ଅପେକ୍ଷାରୁ, ହେଲେ ଧାନ ଟିକେ କମ୍ ଅମଲ ହେଇଥିସି। ହେଲେ ଆପଣମାନେ ଯଦି ଠିକ୍ ପାଏନ୍ ଲାଗୁଛେ, ଠିକ୍ ଯଦି ବର୍ଷା ହଉଛେ ବୋଲେ କେତେ ନି କେତେ ବଢ଼ିଆ ହେସି। କାରଣ ଏହା ବିହିଡ଼ି ଦେଲେ ସରିଗଲା, ଯେନ୍ତା ଆମେ ରୁଇବାର ଥି ଡବଲ ଖର୍ଚ୍ଚା ହଉଛେ, ତ ଏଥିରେ ଖର୍ଚ୍ଚାଟା କମି ଯାସି ଏବଂ ଧାନ ବି ଠିକ୍ ହିସାବେ ଯଦି ଆପଣମାନେ ଟ୍ରିଟମେଣ୍ଟ କଲେ, ସାର୍ ଔଷଧ ଖତ ଦେଲେ, ତ ଧାନ ବି ବହୁତ ବଢ଼ିଆ ହେସି। ତ ଦେଖୁନ୍, ତାପରେ ଧାନ ବିହିଡ଼ି ସାରିଲା ପରେ କାଁ କରବେ, ଚେର୍ ଯେତେବେଲେ ଖୁତେ ସାରବା, 2 ଦିନ ଆପଣମାନେ ଅଟକି ଦେବେ, 2 ଦିନରୁ 3 ଦିନ। ଯେତେବେଲେ ଆମେ ଧାନ ବିହିଡ଼ି ସାରଲା, ଚେର୍ ଖୁତେ ଦେବା ଯେତେବେଲେ ମାଏଟ୍‌କି, ତାପରେ ଆମେ ସାର୍ ପ୍ରୟୋଗ କର୍ମା। କାଁ କାଁ ସାର୍ ଦେମା, କେତେ ପରିମାଣରେ ଦେମା? ତ ଦେଖୁନ୍, ଯେତେବେଲେ ବିହିଡ଼ିମା, 2ରୁ 3 ଦିନ ଯିବା, ଯେତେବେଲେ ଚେର୍ ଖୁତେ ଦେବା ମାଏଟ୍‌କେ, ସେତେବେଲେ ଆମେ ସାର୍ ପ୍ରୟୋଗ କର୍ମା। ସେଥିରେ କାଦୋ ସାର୍ ମୁଖ୍ୟ ଭୂମିକା ଗ୍ରହଣ କରସି ଫାର୍ଷ୍ଟ ଡୋଜରେ, ଯେହେତୁ ଆମେ ଧାନଟା ବିହିଡ଼ିଛୁଁ। କାଦୋ ସାର୍ ସେତେବେଲେ ଦେମା ଆମେ, ଯେନ୍ ନାଇଁ ଗୁର୍ମର ସାର୍। ଗୁର୍ମର ସାର୍ ଆମେ କିଛି ନାଇଁ ହେଲେ ବି ଏକଡ଼କେ ଆମେ 35ରୁ 40 କେଜି ଆପଣମାନେ ୟୁଜ୍ କରିପାରବେ, ନହେଲେ 30ରୁ 35 କେଜି ପର୍ ଏକଡ଼ରେ ଆପଣମାନେ ଗୁର୍ମର ସାର୍ ୟୁଜ୍ କରବେ। ପ୍ଲସ୍ ୟୁରିଆ ଦେବେ 10ରୁ 15 କେଜି, ତାପରେ ପଟାସ୍ ସାର୍ ଦେବେ 8ରୁ 10 କେଜି। ତିନିଟା ଜିନିଷ ହେଲା, ଗୁର୍ମର ସାର୍ ଦେବେ 30ରୁ 35 କେଜି, ୟୁରିଆ ସାର୍ ଦେବେ 10ରୁ 15 କେଜି ଏବଂ ପଟାସ୍ ସାର୍ ନିଶ୍ଚୟ 8ରୁ 10 କେଜି ୟୁଜ୍ କରବେ। ଏତେ ଦେନ୍ ଦଉନ୍ ଦେଖବେ ଚାଷୀ ଭାଇମାନେ, ଧାନ ସମ୍ଭଲେଇ ନି ପାରନ୍। ପୁରା ଧାନ ଗ୍ରୋଥ୍ ହେଇକରି, ପୁରା ହାଇଟ୍ ହେଇକରି ଦେଖବେ କେନ୍ତା ହେଇଯିବା ଯେ ଧାନ ପୁରା ଲସ୍ ଲସ୍ ହେଇଯିବା। ତ ଇ ପ୍ରକାର ଟ୍ରିଟମେଣ୍ଟ କରି କରି ଆପଣମାନେ ବିହିଡ଼ି ସାରଲେ ନିଶ୍ଚୟ ସାର୍ ୟୁଜ୍ କରୁନ୍। ପ୍ରାୟ ଚାଷୀ ଖାଲି କାଦୋ ସାର୍ ଦେଇସନ୍, ସେଥିରେ ୟୁରିଆ ଟିକେ ଆଡ଼୍ କରୁନ୍, ପଟାସ୍ ଟିକେ ଆଡ଼୍ କରୁନ୍, ଦେଖବେ ଧାନର କ୍ୱାଲିଟି କେନ୍ତା ଆସ୍ବା ଯେ। ତ ଆମେ ଯେନ୍ ଫର୍ମାଟ୍ ବତାଲା, ସେ ଫର୍ମାଟ୍‌ରେ ଆପଣମାନେ ଚାଷ କରୁନ୍। ଯଦି ଭିଡ଼ିଓଟା ଭଲ୍ ଲାଗିଥିବା, ନିଶ୍ଚୟ ଆମକୁ ଲାଇକ୍‌ଟେ କରବେ, କମେଣ୍ଟଟେ କରବେ, ସେୟାରଟେ କରବେ ଏବଂ ସବସ୍କ୍ରାଇବ୍ କରବାର୍ କେ ନି ଭୁଲବେ। ଜୟ କିଷାନ, ଜୟ ଭାରତ।